ଆର୍ ସଜନୀ ରେ ସଜନୀ, ତୁମେ ମୋର୍ ମୁଡ଼ଖୁ ଚାଖିର୍ ପିନି। ହଁ, ଠିକ୍ କହିଲ, ଠିକ୍ କହିଲ ଲୋ। କହେଲୁ। ହଁ, ହଁ। ଦେଖଲା ବେଲେ ମୋର୍ ସର୍ ପଡୁଛେ। ଦେଖଲା ବେଲେ ମୋର୍ ସର୍ ପଡୁଛେ। ହଁ। ସେ ଯମୁନା ଘାଟର ପାନି ରେ, ଯମୁନା ଘାଟର ପାନି। ହେଲା, ହେଲା, ହେଲାନ ରେ ରୋହି। ଆଘ ବଡ଼ା ସୁତରା ଥିଲେ ଇ ମାମୁଁ ଘରେ ଗୋ। ହଁ, ଦେଖୁଛ। ଏବେ କେନ୍ତା ଏନ୍ତା ହଉଛନ୍ ବୋଲଛି। ଇ ମୋର୍ ମୁନସୁକେ କହେସି, ଯାହା ଘରେ ହେବୁ, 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 ବାହାରକେ ଗଲେ ନାଇଁ ମରେ, ଲୁକ ହସାନି କରି ଗଛ ବିଛ କେଭେ ନାଇଁ ଦେଲା। ଘରେ କିଛି ନାଇଁ ହୁଏ, ଆର୍ ବାହାରକେ ଆଇଲି ବୋଲେ। ବାହାରକେ ଆଇଲା ଖାଲି ତା ହଁ ତ, ଆଘ ଲୋକ କାହାକେ କେବେ ଉଦାସ କଥା ନାଇଁ କହୁ। ନାଇଁ କହୁଛି। କାହାକେ କେତେବେଲେ ମୁଡ୍ ଟେକି କରି ନାଇଁ ଦେଖୁଥିଲେ। ନାଇଁ ଦେଖେ ମୁନସ। ଭୁଲେ ପଡ଼ିକରି ଏବେ ଏନ୍ତା ହେଲେ ବୋଲଛେ। ଏନ୍ତା ମୁନସ। ହେଁ? ହଁ। ହେ ମୋର୍ ଭୁଞ୍ଜା ବୁଦ୍ଧି ଶିଖାଲେ କାଁ ସେ ଆଜି? ହେ, ହେ ପିଲା, ହେ ରୋଇଖିଆ ସାଙ୍ଗେ ଏନ୍ତା। ହାଁ? ହେ ରୋଇଖିଆ ଶିଖେଇଥିବା ଏଇ ପିଲାକୁ। ହଏ। ହେମାନେ ନ ଶିଖେଇଛନ୍ ଜନା ପଡୁଛି। ନନି ଲୋ। ହଁ। ହୋ। ଓଏ। ସଜନୀ ରେ ସଜନୀ, ତମେ ମୋର ମୁଡ଼କୁ ଚାକିରି ପିନି। ସଜନୀ ରେ ସଜନୀ, ତମେ ମୋର ମୁଡ଼କୁ ଚାକିରି ପିନି। ସଜନୀ ରେ ସଜନୀ, ତମେ ମୋର ମୁଡ଼କୁ ଚାକିରି ପିନି। ଦେଖଲା ବେଲେ ମୋର୍ ସର୍ ପଡୁଛେ। ଦେଖଲା ବେଲେ ମୋର୍ ସର୍ ପଡୁଛେ, ଯମୁନା ଘାଟର ପାନି ରେ, ଯମୁନା ଘାଟର ପାନି। ଏ ସଜନୀ, ସଜନୀ ରେ ସଜନୀ, ତମେ ମୋର ମୁଡ଼କୁ ଚାକିରି ପିନି। ସଜନୀ ରେ ସଜନୀ, ତମେ ମୋର ମୁଡ଼କୁ ଚାକିରି ପିନି। ମକର ହୋ। ମାନେ ନି ମା ପର ଦେଖ। ତୋର କଜଲ ମଖା ଲାଲ ଟହ ଟହ ଗାଲ। ତୋର କଜଲ ମଖା ଲାଲ ଟହ ଟହ ଗାଲ। ଆର୍ ପାଙ୍ଖି ଆଟୁଳେ ଚିହ୍ନା ଦୁଇଟା ସୁନ୍ଦରୀ ଦୃଶ୍ୟ ଜହ। ତୋର କଜଲ ମଖା ଲାଲ ଟହ ଟହ ଗାଲ। ପାଙ୍ଖି ଆଟୁଳେ ଚିହ୍ନା ଦୁଇଟା ସୁନ୍ଦରୀ ଦୃଶ୍ୟ ଜହ। ଏ ମକର, ସତ୍ କହଲୋ, ଇ ପର୍ଦା ଶାଢ଼ୀ ଇଟା କିଏ ଘିନି ଦେଇଛନ୍? ଇଟା ପର୍ଦା ଶାଢ଼ୀ ନି ସେ ଲୋ, ଇଟା ସମ୍ବଲପୁରୀ ବଲ। ହଏ ଯେ, ହଏ, ମୁଇଁ ପର୍ଦା ବଲସି ନା। ପେଚୁଆ ଶାଢ଼ୀ ପରେ ମା ଇଟା। କିଏ ଘିନି? ପେଚୁଆ? ହଏ। ଏ ଖଚୁଆ ପେଚୁଆ ଯେନ୍ ବଲସି। ହଏ, ହଏ, ହଏ। ଇ ଶାଢ଼ୀ କିଏ ଘିନି ଦେଇଛନ୍? ଇ ଶାଢ଼ୀ? ଇ ଶାଢ଼ୀ ଆମର ହେ ମୋର ମୁନସ ଘିନି ଦେଇଛେ। ମୁନସ ବୋଲେ ହେ ମୋର ଅଖେ ଭଞ୍ଜା କା? ହଏ, ହଏ, ହେ ପିଲା ତ। ହେମାନେ ଘିନି ଦେଇଛନ୍? ହଏ। ସତେ କା? ଏ ମକର, କଲି ଅଟକ ପର୍ଦା ଶାଢ଼ୀ। କଲି ଅଟକ ପର୍ଦା ଶାଢ଼ୀ, କେ ଦେଇଛେ ଘିନି ରେ, କେ ଦେଇଛେ ଘିନି? ଏ ମକର। କାଁ ହେଲା ଲୋ? ହଲୋ, କାଲି ତମେ ମତେ ଗୁଟେ କଥା କହୁଥିଲ କାଁ ଯେ? କାଁ? ଇ ଶାଢ଼ୀଟା ହେ ଆମର ଅମିତ କ୍ରିଏସନ ସେ ୟୁଟ୍ୟୁବ ଚ୍ୟାନେଲ ନାଇଁ କାଁ? ସେ ସୁଦାମ ଆଜ୍ଞା। ହଏ। ହେମାନେ ଘିନି ଦେଇଛନ୍ ବୋଲିଥିଲ ଯେ? ହେ ପିଲା ଘିନି ଦେଇଛେ। ନାଇଁ ଗୋ। ହେମାନେ ଘିନି ଦେଇଛନ୍, ସେ ଆର ଶାଢ଼ୀ ପିଲା ଘିନି ଦେଇଥିଲା। ଆରଟା ଘିନି ଦେଇଛନ୍? ହଏ, ହଏ। ସତେ କା? ହଁ। କଲି ଅଟକ ପର୍ଦା ଶାଢ଼ୀ କେ ଦେଇଛେ ଘିନି ରେ, କେ ଦେଇଛେ ଘିନି? ସଜନୀ ରେ ସଜନୀ, ତମେ ମୋର ମୁଡ଼କୁ ଚାକିରି ପିନି। ସଜନୀ ରେ ସଜନୀ, ତମେ ମୋର ମୁଡ଼କୁ ଚାକିରି ପିନି। ଯାଉଛେ, ଏବେ କେନ୍ତା ଆର୍ ଆର୍ କୁଆଁରୀ ଦିଶୁଛ ବୋଲଛେ। ହେ, ଗୋଲ ସାବୁନ ଲଗଉଛେ, କେନ୍ତା ହେମି ଆରୁ। କାଣା ମାଖୁଛ? ଗୋଲ ସାବୁନ। ଗୋଲ? ହେ, ସେ ଏଡ଼କିଟା ଜାନେ କେନା ଗୋ? ହେ ସାବୁନ ଲଗାସି। ନେ, କାଣା ଖାଉଛ କହ ତ? ମୁଇଁ ହେ ଭିଟାମିନ ଏ ରଖିଆ। କାଣା ଖାଉଛ? ହେ କାଣା ବୋଲସନ୍ ଯେ ମା, ଏଡ଼େଟା କାଣେ ଏକା ସେ ବୁତଲ ଶିଶିଟା ଖାଏସି। ବୁତଲ? ହେ କାଣା ଗୋ ହେଟା? ସେଟା ଖାଉଛେ। କାଣା ଗୋ? ସୁଗି, ସୁଗି ବୋଲିକା ଖାଉଛେ। କାଣା ଗୋ ହେଟା? BT 36। ନେ, କାଣା ଖାଉଛ, ଏଡ଼େ ସୁନ୍ଦର ଦିଶୁଛ ବୋଲଛେ? କାଣା ବୋଲସନ୍ ଯେ ମା, ହେ ଉଷ ଯେନ୍ ଦିହେ ଲାଗସି ଟା। କାଣା ହେଟା ବୋଲସନ୍? ହେଟା ବି ଜାନୁଛେ ରେ, ରକ୍ଷା କର। କାଣା ଗୋ? କାଣା ଗୋ ହେଟା? ଓ, ଭିଟାମିନ କାଁ? ହଁ, ହଁ, ଠିକ୍ କହ, ହେଟା ଖାଉଛେ। ଭିଟାମିନ ଖାଉଛ, ହଁ, ହେଥିଲାଗି ହେନ୍ତା ଦିଶୁଛ। ହଁ, ହଁ, ଏ ମକର। ଆରେ ବୟସ ଯାଉଛେ ଯେତ୍କି ତୁମର କୁଆଁରୀ କୁଆଁରୀ ଦିଶ। ଆରେ କାଠାନେ ଏବେ ଭାବ ରଖିଛ ଯେ ମୋଠାନେ ନାଇଁ ମିଶ। ଆରେ ବୟସ ଯାଉଛେ ଯେତ୍କି ତୁମର କୁଆଁରୀ କୁଆଁରୀ ଦିଶ। ଆରେ କାଠାନେ ଏବେ ଭାବ ରଖିଛ ଯେ ମୋଠାନେ ନାଇଁ ମିଶ। ବିପିନ ବୋଲେ କାନୁନ ସାଙ୍ଗେ। ବିପିନ ବୋଲେ କାନୁନ ସାଙ୍ଗେ ଯାସୁ ଜାନି ଜାନି ରେ, ଯାସୁ ଜାନି ଜାନି। 1 ବଜାନୁ ସକାଲ ପାଲନ ହେ ପିଲାର ସାଙ୍ଗେ ତମେ ବାଇ ହେଇଥିଲ, ମତେ ଜନା ପଡୁଛି। ହେ। ଆଁ? ହେ ଚୌକି ବାଲା ଗୋ। ହେ ବଲି ପାଲିଆ ଯେନ୍ ଗୋ। ଆରେ ବିପିନ ବୋଲେ କାନୁନ ସାଙ୍ଗେ ଯାସୁ ଜାନି ଜାନି ରେ, ଯାସୁ ଜାନି ଜାନି। ଆରେ ସଜନୀ ରେ ସଜନୀ, ତମେ ମୋର ମୁର୍ଖୁ ଚାକିରି। ସଜନୀ ରେ ସଜନୀ, ତମେ ମୋର ମୁର୍ଖୁ ଚାକିରି। ହଁ, ଦେଖୁଛୁ ଗୋ ନନା, ଇନା ଅଛୁ ଆର୍ କେନ୍ତା କରୁଛେ ମତେ ରକ୍ଷା କେ। ଦେଖୁ ଯା ବଇସିଆ। ଘର ଲୁକ ବାକ ବି ଖାତିର କରବାନି, ଦେଖ ତ ମା ଯେନ୍ତା ହିଁ ମାରୁଛି। ହୁଏ ତ। ହଁ। କେନ୍ତା ଏମାନେ ଏନ୍ତା ହେଲେ ବୋଲଛେ? ଯେନ୍ ଦିନୁ ହେ ତମର କା ଭଞ୍ଜା ବୋଲଛ ତାଙ୍କ ସାଙ୍ଗ ହେଲେ। ମୋର ଅଖି ଭଞ୍ଜା। ଅଖି ଭଞ୍ଜା ସାଙ୍ଗେ ଦିନୁ ସାଙ୍ଗ ହେଲା। ଇ ରକ୍ଷା ମତେ ବି ଦେଖବାନି ନା, ଯେନ୍ ବଲେ ସେନା, ଯେନ୍ ବଲେ ସେନା, ଯେନ୍ ବଲେ ସେନ୍ତା ହେମା ବୋଲଛି। ସତେ କା? ହେ ମୋର ଭଞ୍ଜା ଟିକେ ଉତ୍ପାତିଆଟା କେନେ ହେନ୍ତା ବୁଦ୍ଧିଟା ଶିଖାଲେ କାଏ? ଘରେ ସିନା ଲାଡ଼ ଗଲେ ହବ, ବାହାରେ ଲାଡ଼ ଗଲେ ହବ? ଯେ ଗୁଟେ କଥା ଲୋ ମକର, ମତେ ତାର ଗୁପା ଗୁଲା ନାଇଁ କରନ। କାଁ ହେଲା ଯେ ଆସିଛ ଯେ? ମତେ ଖୁଲା ଖୁଲି କରି କହଲ। ଖୁଲା ଖୁଲି କରି କହିଦେବି। ହେଲା ଗୁଟେ କଥା। କାଣା ଲୋ? କହବାଟା କହତି ଯେ ମକର, ନାଇଁ ରାଗବ ବୋଲୁଛେ। କାଁ ବୋଇଲ? ନାଇଁ ରାଗବ, ନାଇଁ ରିସ୍ମି ହେବ ନା କହେମି। ମାମୁଁ ଗୋ, ଶୁନି ଆସ ତ। ହଁ, ସଜନୀ ମାନଙ୍କର କଥା ରିସ୍ମି ଆସ। ନେ ହୋ, ନେ ହୋ। ନାଇଁ ହୁନ, କହ କାଁ ହେଲା ଯେ କହ। ସତେ କେଁ? ଦେଖ ତାହେଲେ ଭାଇ। କୁହ ତ। ମା ଦୁତିକା ବୋଇଲେ, ହଁ ଶୁଣ ଲୋ ସହି। ଆର୍ ଗୁପତ କଥା ଏ କହିବି ମୁହିଁ ଲୋ, ଗୁପତ କଥା ଏ କହିବି ମୁହିଁ, କହିବି ମୁହିଁ, କହିବି ମୁହିଁ। ଏ, ଗୁପତ କଥା ବୋଇଲେ କଲେ କଲେ କହ ଭାଇ। ଆମ ନାନୀ ଜାନଲେ ମତେ ପାର, ନା ମଜା ମତେ। ତମର ନନୀ ଅଛନ୍ ତାଲି? ଅଛନ୍ ତ ନନୀ, କାହିଁ ଯିବେ? ଏ ଯେ ତ ମା, ଯେନ୍ତା ଇ କାନି ଆମର ହେ ଚାଟ୍ ଚାଉମିନ ବାଲା କହେଲା। କାଁ ବୋଇଲା? ହେ ମଞ୍ଚୁରିଆନ ବାଲା କହେଲା। କାଁ ବୋଇଲା? ଦୁଇ ଭାଇ ଥିଲେ, ହେଲା। କାଁ ବୋଇଲେ? ହେ ମଞ୍ଚୁରିଆନ ବାଲା କହେଲା ଯେ ତମର ନନୀ ପରେ କେନ୍ ପିଲାକେ ଭଲ୍ ପାଉଛେ, ରାତି 3 ବଜେ ନି ଉଠିଆ ପଲାଲା ପରେ ଅଧା ବାଟେ ଛେକି ଆନିଛେ। କିଏ କହୁଛି? ହେ, ତମ ହେ ଚାଉମିନ ବାଲା କହେଲା। କିଏ କହୁଛି? ଆବେ ସିଆର ପୁଅ କହୁଛି ନା? ଭାରି ଭାବି। କିଏ କହୁଛି ଆମର ନନୀ ଉଠିଆ ପଲାଲା ବୋଲି? ଦେଖ ତ ସେ ଛୁଆଟା ପଢୁଛନ୍ ଆର୍ କେତେ ନିନ୍ଦା ଅପମାନ ଦଉଛନ୍ ଯେ। ଏ ବୁଆ ସେ ଭୋଦ ବାରୁ ପରେ ଆଇଛେ। ପଢୁଛନ୍। ଇ ବର୍ଷ +2 ଫାର୍ଷ୍ଟ ଇୟର ପଢୁଛନ୍। ହେ ଆମର ନନୀ। କେତେ ପଢୁଛେ? ଇ ବର୍ଷ +2 ଫାର୍ଷ୍ଟ ଇୟର ପଢୁଛନ୍। ପ୍ଲାଷ୍ଟିକ ଫାଟିୟର। ପ୍ଲାଷ୍ଟିକ ପରେ। ପ୍ଲାଷ୍ଟିକ ନାଇଁ ହେ, ଲୁହା ଟିନ୍ ହେଲେ ପଢ ହେ ଟିକେ ଟିକେ। ପ୍ଲାଷ୍ଟିକ ନାଇଁ ଲୋ, +2 ଫାର୍ଷ୍ଟ ଇୟର ବଏଲି। ଓହୋ, +2 ଫାର୍ଷ୍ଟ ଇୟର ପଢୁଛେ। କାହିଁର କଥା ଛୁଚାଟା, କେନ୍ ପିଲାକେ ରାତି 3 ବଜେ ଭଲ ପାଉଥିଲା ଯେ 3 ବଜେ ଧରା ପଡଲା ଯେ ପଲଉଥିଲା ଯେ ଠେକି ଆନିଛନ୍ ଗୋ, ଏଁ? କଥା କହେସନ୍ ଯେ। ଏ, ହେଟା କେନ୍ ପିଲା ନାଇଁ ଜାନି। କେନ୍ ପିଲା? ସେ ଭୁଦ ବୁରୁ ଯେନ୍ ଆଇଥିଲେ ତାର ଚୋ। ନାଇଁ ଗୋ। ହଁ? ହେଟା ଆମର ସେ କାଁଟା ଗୋ ହେ, ଉଙ୍ଗର ଡ୍ରାଇଭର ନା କାଣା ଗୋ? ପାଢ଼ୀ। ହେ ପାଢ଼ୀ ସାଙ୍ଗେ ପଲଉଥିଲା ପରେ ମା। ପାଢ଼ୀ। ପାଢ଼ୀ, ପାଢ଼ୀ ପଲଉଥିଲା ମା। ହେ ବୁଢ଼ା ସାଙ୍ଗେ? ହେ ତାର କାଁ ବୟସ ଅଛେ ଯେ ହେ ପିଲାକେ ଭଲ ପାଇବାର ପଲାବେ? ଡ୍ରାଇଭର ଅଛେ, ଗାଡ଼ି ତ ଦୁଇଟା ୱିଙ୍ଗର ରଖିଛେ, ରାନୀ ଭୋଗ କବା ତମର ନି, ହେତିକେ ପଲଉଥିବା ଲୋକ ନା। ଏଁ? ଆର୍ ମତେ ପଠେଇଛନ୍ତି ନନ୍ଦ ନନ୍ଦନ। ନନ୍ଦ ନନ୍ଦନ ବଏଲେ ସେ କାହ୍ନୁ କାଇଲେ? ଆର୍ ମତେ ପଠେଇଛନ୍ତି ନନ୍ଦ ନନ୍ଦନ। କାଁ ବଏଲେ? ଆଉ ତୁମଠାରେ ତାଙ୍କର ରହିଛି ମନ, ସେ ତ ପୁରୁଷ ଭ୍ରମର। ଆଉ ତୁମଠାରେ ତାଙ୍କର ରହିଛି ମନ, ସେ ତ ପୁରୁଷ ଭ୍ରମର। ହେଇ, ହେଇ! ମା ଗୋ ମା, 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 ଯେନ୍ ହିସାବେ ଝାରି ଫାପି ହଉଛେ ଯେ ଆଗୋ, ଦିଅ ରସି ରୁସା ଗନ୍ଧୁଆ ଗନ୍ଧି ଧରି ରଖିଛେ ବୋଲେ ଦିଅ ଯେ ଭିଡ଼ି ଭିଡ଼ା ହେବା ମନେ ବୋଲି। ଯେନ୍ ହିସାବେ କାଣା ଲଟକି ସେ କାଁ ଦେଖ ତ ମା, କାଁ ହଉଛେ ଗୋ ମା ତୁଇ? ନାଇଁ, ନାଇଁ, ମୁଇଁ କାଁ କାଁ ବଏନି କେଁ? ଦେଖ ତ, ଦେଖ ତ, ଦେଖ ତ, ଦେଖ ତ, କାଁ ହଉଛେ ଗୋ ମା ତୁଇ? ଯିବୁ ଖାଇବୁ, ଏସରେ ରହିବୁ। ହେ ପିଲା କେତେ ଲାଡ଼େ ଗେଲେ କଲା, ମୁଇଁ କହିନି ନା ଗୋ, ମୁଇଁ କାଣା ବଏନି, ମୁଇଁ କେବେ ଠକେ ନାଇଁ, ଖାଲି ଝୁଟ୍ଟା କହେସି। ଦେଖ ତ, ହେ ଆଁକେ, ଦେଖ ତ ରେ, ହେ ଆଁକେ ଦେଖ ତ, ଦେଖ ତ, ଇ ମା, ଇ ମା, ଇ ମା। ଏ ବହୁ, କହିଲା, ଏ ଗିଲିବୁ ମତେ, ଗିଲିବୁ ମତେ, ଗିଲିବୁ ମତେ, ଗିଲିବୁ, ଗିଲିବୁ ଲୋ, ଗିଲ। ଖାଇ ଖାଇ ପଟରଟା ମାରବୁ ଯେ, ବିଟା ପିଆ ଲକ୍ଷଣି ନଷ୍ଟ ଚରିତ୍ର। ନାହେଲା କଥା କହି ଆଇଛି ରେ ଭାଇ ଖାଇ ମକା ଡାଙ୍ଗ। ଏ ଭାଇ ଖାଇ ମକା ଡାଙ୍ଗ ତ୍ରିଶୂଲ ବାଡ଼ି। କାଁ ହଉଛୁ ରେ? ନାଇଁ, ନାଇଁ, କାଁ କାଁ ହଉଛୁ କାଁ? ନାଇଁ, କାଁ କାଁ ହଉଛୁ ବୋଲେ କହ, ଛୁଆ ପିଲା ନାଇଁ ହେଲେ ବି ନାଇଁ ଦୀପ ଜାଲମି, ଛୁଆ ପିଲା ହେଲେ ହେବା। ଦେଖ ତ ମା, ଦେଖୁଛୁ ରେ ଭାଇ, ଦେଖ ଗୋ ମା ମାନେ, କେନ୍ କଥା ଗଲା, କେନ୍ କଥା ମୁଇଁ କାଁ ମନି ଏନ୍ତା ହଉଛୁ ଯେ ମା। କାଁ ହଉଛୁ ଗୋ ମା ତୁଇ? ଦେଖ ତ, ଦେଖ ତ, ଯେନ୍ ହିସାବେ ଝାରି ଫାପି। ଖାଇ ଖାଇ ପଟରଟା ମାରବୁ ଯେ ବିଟା ପିଆ ଲକ୍ଷଣି ନଷ୍ଟ ଚରିତ୍ର। ଖାଇ ଖାଇ। ମତେ ସଫା କଟା କରୁଛେ କେଁ? ର ତ ଯାସି, ଉଠ ତ ଗୋ। ଏଁ? ର, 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 ର। ମୁଇଁ କାଁ ବନି ଯେନ୍ତା ହଉଛେ ବୋଲଛେ, ଏଁ? ର ତ, ତୋତେ ଲାଜ ନାଇଁ ଲାଗେ ରେ? ହେ କଥା କହେସୁ ଯେ। ଦେଖ ତ ମା, କାଣା ଭାବଲା ଆର୍ କହୁଛେ ଯେ। ଏ ମକର। ଏଁ? କାଁ ଥିଲା କି? ଆର୍ ସେ ନନ୍ଦ ସୁତ ସଙ୍ଗେ ଆର୍ ବିହରିବୁ ରଙ୍ଗେ ରାଧିକା ଲୋ ମକର। ନାଇଁ। ତମେ ଯେ ନାଇଁ ଯେ ପିଲାନେ ରହିବ, ମତେ କାହା ଯେ କହି ଆଇଥିଲେ ତମେ ଯେ ରହିବ। ମୁଇଁ? ହଁ। ପଚରେ ଦେ। ଇ ଗାଁ ନେ ପଚରେ ଦେ, ହେ ଭେଣିଆ ପିଲାନୁ ପଚରା, ହେ ମୋର ମା ମନକେ ପଚରା, ଆଜ୍ଞା ମନକେ ହେଆଡ଼େ ବସଛନ୍, ପଚରେ ଦେ। ମୋର ମନ ଅଛେ। ନା ଗୋ? ହଁ ଗୋ। ମୋର ମନ ଅଛେ, ମୁଇଁ ରହିଗଲେ ତ ଦୁଇଟା ଛୁଆ, ଖାଲି ଦୁଇଟା ଛୁଆ ରହିଗଲେ ନା ତ ରଖିଥିତି ବୋଇଲା। ତମନେ କାଁ ମନ ଅଛେ ଯେ ମା, ରସ ରଖିଛ? ଯେ ନା ଗୋ। ଆଏଁ? ତତେ ଦୁଇଟା ହେଲେ ନ। ଦୁଇଟା ହେଲେ କେ କହବା କେ ଦେଖ ତ, ଠେଙ୍ଗା ଟୁକେଲ ଭଳିଆ, ଆଏଁ? ଯେ ଆଗୋ। ଆଏଁ? କାଣା କାଣା ଦୁଇଟା ଗୋ? ବାବୁ ଆରୁ ପିଲା। ବାବୁ କେନ୍ଟା ପିଲା କେନ୍ଟା ରେ ମା? ବାବୁ ପିଲା କେ ଦେଖବୁ କେ? ହଁ, ହଁ। ବାବୁ ବିଲକୁଲ ଇତାର ଏନ୍ତା। ରେ ଗୋ, ଏ ଦେ, ଇ ମନ କର ଏନ୍ତା। ହେଁ? ଆର୍ ପିଲା କେଁ? ହଁ। ପିଲା ବିଲକୁଲ ଏ ଦେଖ, ଇ ସରସା ହଉଛି, ବାଲୁ ତ ଶିଶୁ ପିଲା। ଯେ ନା ଗୋ? ଏଁ? ଦୁଇଟା ପିଉଛ? ହଁ, ଦୁଇଟା ପିଉଛ। ହେ ପିଲା ଜହ ହେ ଛୁଆଟା ପିଉଛେ, ପିଉଛେ, ହେ ବଡ଼ଟା ବି ବିହାନି ହେବା ତାହେଲେ ପି ବୋଲସି। ନା ଗୋ? ହଁ। ହେ ପିଲା ଜହ ଘିଚେନ୍ ଘିଚା ଘିଚୁ ନାଇଁ କହ ତ। ରାତ ଗୁଟା ଘିଚସି, ତାର ବୁଆ କେ ଗଲେ ବି ପିଇ ବୋଲସି। ତାର ବୁଆ କେ ଉଲେ ହେସି। ନା, ତୁଇ କ୍ୟାମେରା ଅଛୁ ରେ ମା। ହଁ। ମା, ଆମେ ଦେଖିଲି ଭା। ସେ ନନ୍ଦ ସୁତ ସଙ୍ଗେ ହର ବିହାରିବୁ ରଙ୍ଗେ ରାଧିକା ଲୋ ରାଧିକା। ଯାଅ ଲୋ ନି ମା, କାଁ ହେଲା ଯେ? ମୁଇଁ ଅଛେ ନି ଡରବ। ହେ ସତେ ପୂର୍ବ ଭାଗ୍ୟ ତୋର ଥିଲା ଲୋ ମକର। ଏ ମା ରାଧିକା ବଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ? କୃଷ୍ଣ ଅଟନ୍ତି ମାନ୍ୟ ଭଣଜା, ସେ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ର, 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 ର। ହେ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ତମର ନିଜର ଭଞ୍ଜା? ମୋର ନିଜର ଭଞ୍ଜା ହେ ପିଲା, ମୋର ଯଶୋଦା ନାନୀର ପୁଅ, ମୋର ଡେଢ଼ ଶାଶୁର ପୁଅ ହେଟା ହେ ଛୁଆ। ହଁ। ନିଜର ଭଞ୍ଜା? ମୋର ଡେଢ଼ ଶାଶୁର ପୁଅ ହେ ଛୁଆ ଘରେ। ମାଗୋ, ମୋର ଭଞ୍ଜା ହାରି। ଭଞ୍ଜା ବଲସି ପରେ। ହେ ଭଞ୍ଜା ତ ବଲୁଥିଲୁ, କେନ୍ତା ସେ ହେ ଛାତ ଉପରେ ଯାଇକରି ଦେ ତରେ। ସେ ମୁବିଲିଟା ଟିକେ ଦେ। ହେ ମୁବିଲି ଟିକେ ଦେ। ହେ ଛାତ ଉପରେ କେନ୍ତା ହେଲୋ, ହେଲୋ, ହେଲୋ କରୁଥିଲୁ। ମୁଇଁ ପରେ ହେଲୋ ହେଲୋ କରୁଥିଲି, ଇମାନ ଦେଖି। କାଁ ସେ ଯେ ରହ ତ, ଯେନ୍ ଝାରି ଭାବେ କେନ୍ତା ପାପଲି। ଦେଖ ତ ମା, କେନ୍ତା ହଉଛେ ମୋର ଭଞ୍ଜା ହାରି। ସେ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ନିଜର ଭଞ୍ଜା? ନିଜର ଭଞ୍ଜା। ତୋର ନାହିଁ କୋଟାଟା? ହଁ। ତୋର ତେଲଦିଆଟା? ନିଜର ଭଞ୍ଜା ହେ ପିଲା। ନିଜରଟା? ହଁ। ତୋର ଜନମ କଲାଟା? ମା ପର ଭଞ୍ଜା ହାରି। ଦେଖ ତ ମା। ହେ ଭଞ୍ଜାକେ ଗୋଡ଼ ଧୁଇ କରି ପାନ୍ ପେଇ ଛୁଆ ପିଲା ହେବା। ଦୁଃଖ ସୁଖ କଟବା। ସେ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଆର୍ ତାଙ୍କ ନାମେ କହୁ ନ ପାଉ ଲଜା, ସେ ଅଟେ ବାଲ୍ୟ କୁମର। ଆର୍ ନ ଜାଣି କାଳିଆ କହିଥିବେ ବା। ପିଲା ସବୁ ଜାଣିଛି। ଆରେ ନ ଜାଣି କାଳିଆ କହିଥିବେ ବା। ଦୂତୀ କାଲୋ। ମକର ମନେ ନାଇଁ କଲୁ ବିଚାର। ଯାଉଁ ଯିମା ଯାଉଁ, ହେ ପିଲା କେତେ ପୁରା କାଉଲି ଜୁଲି ହେଇଗଲାନ। ଢେଣା ମୁଣା ହେଇଯାଉଛେ ପ୍ଲାଷ୍ଟିକ ଲେଖେ ନା ଗୋ। ଇମା। ହଲେ ନନୀ, ଦେଖ ତ ରେ, ହଲେ ସେ ଗୋପପୁରର କାହ୍ନୁ ନାଇଁ କାଲ, ମତେ ଯେନ୍ ମାଇ ବୋଲସନ୍, ତମକୁ ମାଉସୀ ବୋଲସନ୍, ସେ ଯଶୋଦା ନାନୀର ପୁଅ ଯେ, ସେ ପିଲା ପରେ ମତେ ଭଲ ପାଉଛନ୍ ଯେ। ଦେଖ ତ, ନାହରା କଥା କହେ ଯେ, ହେ ଭାଇ ଖାଇ ମକା ଡାଉନ। ର ତ ର, ର, ର। ଯେନ୍ ହିସାବେ ମୁଇଁ ପେତେନ୍ ପୁତେନ୍ କୁଧା ଚଲେ ତିନି ମୁଡୁ ଡେଗି ରହୁଛେ ଦେଖ ତ ମା। ଦେଖବୁ, ତୋର ହତିଆର ବାହାର, ମୋର ହତିଆର ଦେଖବୁ। ଆନ ତ ଗୋ ମୁନସ, ଏ ମରନ ହରିଆ। ଦେ ତ, ଏ ଦେଖ। କେତେ ଲମ୍ହା ଦେଖୁଛୁ କେଁ? ସିଧା ଖାଗୋ କେନକେ ଯିବୁ? ଭୁବନେଶ୍ୱର କଟକକେ ଯିବୁ। ମୋର ସଉତେନ୍, କେତେ ଦିନ ମକର ବସିଥିଲି ରେ? ଏ ସଉତେନ୍। ପାପଲିବୁ ମତେ? ମୋର ଘଏତାର କନିଆ। ହଇଲ? ଏ ମକର। ଇଟା କିଏ ଲୋ? ଇଟା ଆମର ନନୀ, ନାଇଁ ଚିହ୍ନେ କା ତମେ? ଇଟା ସେ ନନୀ? ହଁ। ମୁଇଁ ପେତନ କେ ବୋଲୁଥିନି ମା। କାଁ ବୋଲୁଥିଲ? ପେତନ ପୁତରା ଆଏଲା କେ ବୋଲୁଥିନି। ପେତନ ପରେ। ଆମର ନନୀ ଇଟା ଟିକେ ଷ୍ଟାଇଲ ବାଲିଟା ଗୋ, କଲେଜ ଯାଏସନ୍ କେନେ, ହେଥି ଲାଗି ଟିକେ ଷ୍ଟାଇଲ କରସନ୍। ନାଇଁ, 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 ହେ କଲେଜ ଗଲା ଦିନୁ ଏନ୍ତା ହଉଛେ ନା, ତ ଏଗୁନି ନାଇଁ ହଉଥାଇ। ହେ ଛୋଟ ଥିଲା ବେଲେ ବିଲକୁଲ ନାଇଁ ଦେଖ, ଯେନ୍ ଦିନୁ କଲେଜ ଗଲା ନଲେଜ ବଢ଼ଲା। ହେତିକେ ଇ ଟୁକି ଏନ୍ତା ହଉଛେ। ହଇଲା ରହ ତ, ତମର ନନୀକେ ମାନ୍ୟ ବ୍ୟବହାର ନି ଶିଖାବା? କାଣା? ଏ ଆ ତୋର ଇଆଡ଼େ ଆ ତ। ଆ ଟିକେ ଆ ଦେଖମି ତ। ଏ ମା, ହେ ଗାଁ ବାଲେ ଦେଖ, ଦେଖ କେନ୍ତା ହଉଛେ। ଆ ଥରେ ସଉତନ, ଆ ଥରେ ଆ। ଆ ଇଆଡ଼କେ ଆ। ଇସ୍, କ୍ୟା ବାତ ରେ ମୋର ନାନୀ, ମୋର ଗଜକୁମାରୀ। ତାର ଚାଲି ଦେଖୁଛୁ, ଏନ୍ତା ଚାଲବୁ ରେ। ଇଟା କାଁ ଚାଲି ଚାଲୁଛେ? ହରେ କେନ୍ତା ଚାଲବି ଲୋ? ଆଗୋ ମରନ ହରେ, ତୁଇ ଥା, ମୁଇଁ ପଛେ ତାପରେ ତୁଇ ଯିବୁ, ତୋର ନମ୍ବର ଆଇବା। ତୁଇ କାନ୍ତା ହଉଛୁ? ହରେ ଥା। କେନ୍ତା ଚାଲବି? କେନ୍ତା ଚାଲବୁ? ହଁ। ଚାଲୁଥିବୁ ଯେ ଧଙ୍ଗରା ପିଲା ନଜର ପୁରା ତୋରନେ ଥିବା। ହଁ। ପୁରା ନିଜର ଉପରେ ଥିବା। ହରେ କେନ୍ତା ଯେନ୍ ଚଲା ଚାଲୁଛେ ଯେନ୍ କେ, ହେ ଅଧା ବାଟୁ ବି ଲୋକ୍ ରେ ବା କେନ୍ ପେତେ ନା ଲାଗି ପଲାବେ, ହେଁ? ଇଟା କାଁ ଚାଲି ଚାଲୁଛେ ଗୋ? ମୋର ଚାଲି ଇଟା ଚାଲୁଛୁ? କେନ୍ତା ଚାଲବି ଯେ? କେନ୍ତା ଚାଲବି ଯେ? ଶିଖାମି? ମୋର ଗରିଆ ଖା ଦେ ତ ଗୋ। ଇଟା ପ୍ଲାଷ୍ଟିକ ଗରିଆ ଇଥର ଘିନିଛେଁ। ନାଇଁ କରେ, ଦେଖୁଥା କେନ୍ତା କରମି ଯେ। ଏ ଦେଖ, ନଲକା ହେ, ଇ ଗଲିରୁ, ଇ ସାମନା ଗଲିରୁ କେ ହେ ନଲକାକେ ପାନ୍ ଆନି ଯାଉଛେ। ଏଟା ଗରିଆ? ଏ ଦେଖ। କେନ୍ତା ଚାଲବୁ ଏ ଦେଖ ମକର। ମୋର ଘଏତାର କନିଆ, ଏ ଦେଖ। ମତେ ଦେଖୁଥା, ସିଧା ମତେ ଦେଖ। ଦେଖୁଛି। ଦେଖୁଛି। ଏରା ପିଲା ହେଟା? ମାଝି ପିଲା ସବୁ ପରଛା? ହଁ। ଏ ଦେଖ, ଏ ଦେଖ, କେନ୍ତା ଚାଲବୁ ଦେଖ ହେଲା। ଇଟା ସବୁ ଏରା ପିଲା ବଇଛନ୍। ଇଆଡ଼େ ସବୁ ନିକେ ମା ଭଉଣୀ ଯେତେ ଅଛନ୍, ବୁଝଲୁ କି ନି? ହେ, ଛୋଟ ଛୋଟ ନନି ଛୁଆ ବି ଅଛନ୍ ଗୋ। କେଣ ଦେଖବୁ? ସବୁ ଏରା ପିଲା ଆଡ଼େ ଦେଖବୁ, ତୋର ନଜରଟା ସିଆଡ଼େ ଦେବା ସିନା ହେବା ଆରୁ। କେନ୍ତା କେବେ ଶିଖବା ବୋଲୁଛେ? କାଁ ପାଠ ପଢୁଛେ ରେ କଲେଜକେ ଯାଇକରି? ମୋର ଘଏତାର କନିଆ ସଉତେନ୍। ଦେଖ ଇଆଡ଼େ କେନ୍ତା ଚାଲବୁ ଦେଖ। ଏନ୍ତା ଚାଲବୁ, ଯେନ୍ ଚଲା ଚାଲୁଛେ ସଉତା ଇଟା ଖତ ଗରିଆ ଖା। ଅମରି। ର, ର, ର। ହେ ମାଇଛେଲ୍ ଯଦି ଅମରି ପତର ଚାବିଛେ କେନ୍ତା ହେବା? ଉଁଚେ ହେଇକି ଯିବା ପୁରା ଏନ୍ତା। ମୋର୍ ଚାଲି ଚାଲୁଛେ ଯେ। ହେଁ? ହଲା ତମେ ହେଲା ଟିକେ ଶିଖା ତ ନି ତମର ନନୀକେ। ମାନ୍ୟ ବ୍ୟବହାର ବି ନି ଶିଖାବାର କେଁ ବୋଲଛେ ମୁଇଁ। ହଲେ, ଏ ମିତା ମା ସାଲୁ ଆର୍ ମୁଡ଼ିଆଟେ ମାରିଦେବ ଯେ ନହେଲେ କହେବେ ପଛେ। ଏନ୍ତାଟାକେ ମନ ନାଇଁ। କହେଲ କେନ୍ତା ଯେ? ଏ, ତାର ବହୁ ଯେନ୍ତା ଶିଖେଛେ କରବା ମା ଗୋ, ମୋର୍ ବହୁ ହାରି। ଲମେ ଲମ ପଢ଼, ହଁ। ଆଁ? ଇ ତ ରାତି ବି ମତେ ଚେକ୍ କରୁଛୁ, ରାତ ଗୁଟା ଚେକ୍ କରୁଛୁ। ଆଁ? ଇନା ବି ଚେକ୍ କରି ମତେ, ଚେକ୍ କର। ଚେକ୍ କରି ଦେଖ। ଦେଖି କରି। ଆଁ? ନାଇଁ, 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 ନାଇଁ। ଉଠ, ଉଠ, ତୋର ଦ୍ୱାରା ନାଇଁ ହେବାର, ମୁଇଁ ଘା ଚେକ୍ କରସି ରହ। ହଁ, ମୁଇଁ ଚେକ୍ କରମି ରହ। ବାଇ, ପଛଫାଲ ତ ଠାଏ କରୁଛେ ରେ। ଆଁ? ଆଗଫାଲ ତ ଲଦ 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 କରୁଛେ, କାଁଟା ରସ ଭରା ହେଇଛେ ସବୁ। ଏଁ? ଆଶୀର୍ବାଦଟେ ଦେମି ରହ, ପଛେ ଥା। ଏଁ? ଥା। ଏ, ଭଲେ ଥା, ତଲେ ଥା, ଛାନି ବସଲା କୁଆ। ଭଲେ ଥା, ତଲେ ଥା, ଛାନି ବସଲା କୁଆ। ଆର୍ ବାବୁ ହଉ କି ନନୀ ହଉ, ଆମର ହେ ଅର୍ଗାନ ବାଲା ପ୍ରକାଶକେ ବଲା ବାବୁ, ଆର୍ ଦେ ନନୀ। ଏ ମକର। ତମେ ଏ କଥା ମତେ ନାଇଁ କହ ମକର, ତମେ ଫିରି ଯାଅ, ଲୁକେ ଜାନଲେ ମତେ କାଁ ବଲବେ? ଦେ ର ତ ର ର ର। ଏ ଆମର, ତମର ସେ ଏରା ମକରା ବି। ଏ ମକର। ହଁ। କାଁ ହେଇଛେ ଜାନିଛ? କାଁ ହେଇଛେ? ଆରେ ପତିକେ ମୋରେ ନାଇଁ ପଡୁ ବିପତ୍ତି ରେ ଯା ଯା ଦୂତୀ। ପତିକେ ମୋର, ଧନକେ ମୋର, ରଜାକେ ମୋର ନାଇଁ ପଡୁ ବିପତ୍ତି। ଏ ମକର। କିଛି ନାଇଁ ହୋ, ଚାଲ ଯିମା, ଚାଲ। ତମେ ଯେନ୍ କଥା ମତେ କହୁଛ, ସେ କଥା କରବାରଟା ଛାଡ଼ି ଦିଅ। ତମେ ଯେନ୍ କଥା କହୁଛ, ସେ କଥା ଯେନ୍ ମନ ମୋର୍ କାନେ ଶୁନଲେ ବି ମୋର୍ ସ୍ୱାମୀଙ୍କୁ ବିପତ୍ତି ପଡ଼ିଯିବା। ଆସ ତ ଜିନିଷଟେ ଦେଖାମି, ଆସ। କାଁ ଦେଖାବ? ଆସ, ଆସ। କେତେ ସୁନ୍ଦର ମାଗୋ। ହେ ନାନୀ। ହେନ୍ତା ନାଇଁ ଲୋ ମକର। ଆର୍ ପତିକେ ମୋରେ ନାଇଁ ପଡୁ ବିପତ୍ତି ରେ ଯା ଯା ଦୂତୀ। ପତିକେ ମୋରେ ନାଇଁ ପଡୁ ବିପତ୍ତି ରେ ଯା ଯା ଦୂତୀ। ପତିକେ ମୋର୍, ଧନକେ ମୋର୍, ରଜାକେ ମୋର୍ ନାଇଁ ପଡୁ ବିପତ୍ତି। ପତିକେ ମୋର୍, ଧନକେ ମୋର୍, ରଜାକେ ମୋର୍ ନାଇଁ ପଡୁ ବିପତ୍ତି। ଆରେ ସୈତାନା, ଆରେ ମୋର୍ ଘଇତାର କନିଆ, ଆରେ ମୋର୍ ଦଦାର କନିଆ, ଆରେ ମୋର୍ ପୁଅର କନିଆ। ମୋର୍ ପୁଅକେ ତ ମିତମା କହେବା ଗୋ ମୋର୍ ପୁଅ। ଭାଇ ଖାଇ। ହେ ମକର। ହଁ, କାଁ ହେଲା ଲୋ? ଆରେ ପତି ଛାଡ଼ି କଲେ ପ୍ରୀତି, ପତିକେ ପଡ଼େ ବିପତ୍ତି ରେ, ପତିକେ ପଡ଼େ ବିପତ୍ତି। ପତି ଛାଡ଼ି କଲେ ପ୍ରୀତି, ପତିକେ ପଡ଼େ ବିପତ୍ତି ରେ, ପତିକେ ପଡ଼େ ବିପତ୍ତି। ପତି ଅଶାନ୍ତିରେ ନର୍କ ଗତିରେ ଯା ଯା ଦୂତୀ। ପତି ଅଶାନ୍ତିରେ ନର୍କ ଗତିରେ ଯା ଯା ଦୂତୀ। ପତିକେ ମୋର୍, ଧନକେ ମୋର୍, ରଜାକେ ମୋର୍ ନାଇଁ ପଡୁ ବିପତ୍ତି। ପତିକେ ମୋର୍, ଧନକେ ମୋର୍, ରଜାକେ ମୋର୍ ନାଇଁ ପଡୁ ବିପତ୍ତି। ଆର୍ ପତି ମୋର୍ ଶଙ୍ଖା ସିନ୍ଦୁର, ପତି ମୋର୍ ବୈକୁଣ୍ଠପୁର ରେ, ପତି ମୋର୍ ବୈକୁଣ୍ଠପୁର। ପତି ମୋର ଧନ ସମ୍ପତ୍ତି, ପତି ମୋର ଗତି ମୁକତି ରେ, ପତି ମୋର ଗତି ମୁକତି। ପତି ଲାଗି ସୁନ୍ଦର ଯୁବତୀ ରେ ଯା ଯା ଦୂତୀ। ପତି ଲାଗି ସୁନ୍ଦର ଯୁବତୀ ରେ ଯା ଯା ଦୂତୀ। ପତି କେ ମୋର, ଧନ କେ ମୋର, ରଜା କେ ମନେ ପଡ଼ୁ ବିପତ୍ତି। ପତି କେ ମୋର, ଧନ କେ ମୋର, ରଜା କେ ମନେ ପଡ଼ୁ ବିପତ୍ତି।